ହ୍ୟାଲୋ ଫ୍ରେଣ୍ଡସ୍, ରୁମି ମିନି ବ୍ଲଗ୍‌କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ଦେଖୁନ୍, ନୂଆ ରେସିପିଟେ ଆନିକରି ଆଇଛେଁ, ପଣସ କଠା ତରକାରୀ। ଦେଖୁନ୍, ପଣସକେ ଏଇଟା ବଜାରରୁ ଆମର୍ ଆଜ୍ଞା ଆନିଥିଲେ ଯେ ଏଇଟା କଟା ହେଇକରି ଆଇଛେ। କାଟବାର୍ ବହୁତ ମୁସ୍କିଲ୍ ଲାଗ୍ସି, ମୁଇଁ ତ କାଟି ନାଇଁ ପାରେ, ହେଥିର୍ କଟାଟା ଆନସନ୍। ନୁନ୍ ହଲ୍ଦି ଦେଖୁନ୍ ଏତି ଗୁଲେଇ ଦେଇଛେଁ ସେଥି। ତାପରେ ତେଲ୍ ଥି ଟିକେ ଛାନମା। ଆଲୁକେ ବି କାଟି ଦେଇଛେଁ ଗୁଟେ। ଦେଖୁନ୍, ତେଲ୍ ଗରମ୍ ହେଇଗଲା, ହାଲକା ବ୍ରାଉନ୍ କଲର୍‌ରେ ଛାନମା, ବେଶୀ ବି ନି ଛାନୁ, ପୁରା କଡ଼କ କରିଦେଲେ ଭଲ୍ ନି ଲାଗେ। ଛାନି ଗଲା ପରେ ତେଲ୍ ଥି ଜିରା ଟିକେ, ଗୁଟା ମସଲା ଟିକେ ଦେଇଦେମା, ତାର ଅଦା ରସୁଣ ପେଷ୍ଟ ଦେଇଦେମା। ତାର ଭାଜି ହେଲା ପରେ ଟମାଟୋ ଗୁଟେ ଦେଇଦେମା। ଟମାଟୋ ହେଲା ପରେ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ, କଲର୍ ଗୁଣ୍ଡ ଆଉ ମସଲା ଗୁଣ୍ଡ ଟିକେ ଦେଇଦେମା। ଦେଖୁନ୍, ଭାଜି ହେଇଗଲା, ସେଥି ଯେନ୍ ଛାନିଥିନା ପଣସକେ ସବୁ ଦେଇଦେମା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ମସଲା ଭାଜି ହେଇଛେ। ସେଥି ଟିକେ କଷମା, 5 ମିନିଟ୍ ତକ୍ କଷିଦେମା ଟିକେ। ତାର ଲାଗି ଯାଉଥିଲା ବୋଲିକରି ଧୀରେ ଧୀରେ କଷି କଷି ମୁଇଁ ପାଣି ଟିକେ ଦେଇଦେଲି। ତାହାକେ ଫୁଟବାର୍ ଲାଗି ଛାଡ଼ିଦେମା ପାଣି ଟିକେ ଦେଇକରି। ତାପରେ ଦେଖୁନ୍, ପାଣି ଦେଇଦେଲା, ଫୁଟବା, ଫୁଟି ସାରିକି ମୋର୍ ରେଡ଼ି ହେଇଗଲା। ସେଠି ଗରମ ମସଲା ଟିକେ, ଧନିଆ ପତ୍ର ଦେଇଦେମା। ସାଙ୍ଗମାନେ, ଥରେ ଏନ୍ତା କରି କରି ଖାଉନ୍, ଦେଖବେ ବହୁତ ଟେଷ୍ଟି ଲାଗ୍ସି, ପୁରା ମଟନ୍ ପରି ଲାଗ୍ସି। ମଟନ୍ ଆରୁ ଲାଗ୍ବା କେଁ, ବାକି ମଟନ୍ ବାଗୁର୍ ଲାଗ୍ସି। ଆଉ ଲାଇକ୍ ଆଣ୍ଡ କମେଣ୍ଟ କରବେ ସାଙ୍ଗମାନେ, ମୋର୍ ଭିଡ଼ିଓ ଭଲ୍ ଲାଗିଥିବା ବେଲେ।